ସେ ଖେତ୍‌କେ ସାର୍ ସୁରା ଦେଇ ଯାଏସିଁ କି କାଣା, କିଛି ବି ନାଇଁ ଦେଖ ତ। ଘର୍ ଭିତରେ ନ ମୁନୁଷଟା ଖାଲି ବୁର୍ବୁଡ଼ି ହେଇକରି ଅଛ ଯେ। ହଏ ଯେ, ଇ ସୁଖା ମାଟିରେ ସାର୍ ଦେଇଦେମି ବଏଲେ ଗଛ ଆର୍ ଟହରିବା କାଁ କହ ତ, ପୁରା ଏକବାରି ପୋଟୋ କରବା। ଇ ହେ ବୁଆ ଗୋ, ହେତ୍‌କି ଲୁକ୍ ସାର୍ ଦେଲେନ ଯେ ସେମାନଙ୍କଟା କେଭେ କିଛି ନି ହେବାର୍। ଆର୍ ତମେ ସାର୍ ଟିକେ ଦେଇଦେବ ଯେ ଏନ୍ତା ହେଇ ଗଛଟା ମରି ଯାଉଛେ। ହେତ୍‌କି ଦିନୁ ବର୍ଷା ନି ହେବା ଯେ ମାଏଟ୍ ଫାଟିକିରି ଗଛ୍ ମରବାକେ ଗଲାନ, ଆର୍ ତୁଇ ଯେ ସାର୍ ଦେବୁ ଯା ବଲି କହୁଛୁ ମତେ। ହେନ୍ତା ହେଲେ ତ ଗଛ୍ ମରିଯିବା ଗୋ। ହଏ ପରେ, ବଡ଼ା ଆଡ଼ୁଆ ହେଲା ଇଟା। ହଗୋ ମାମୁଁ, ବର୍ଷା ବୁର୍ଷି ହେବା କି ନାଇଁ ଗୋ? କାଣା କହେମି ଗୋ ଭାଞ୍ଜି ତମକୁ, ଇ ବର୍ଷ ନାଇଁ ହୁଏନ, ଚାଷ୍ ମରଡି ହେବା କହେସି। ହେନ୍ତା ହେଲେ ତ ଭାସି ଯିବାର କଥା ମାମୁଁ। ଆମେ ଆର୍ କାଣା କରି ପାରମା ଭାଞ୍ଜି, ସବୁ ସେ ଉପରି ବାଲାର ହାତେ ରହେଲା। ହେ ପ୍ରଭୁ, ବର୍ଷା ନାଇଁ ହେଲେ ମତେ ତାମିଲନାଡୁ ଯିବାକେ ପଡ଼ବା। ତତେ ଛାଡ଼ିକିରି କେନ୍ତା ରହେମି ରେ ସୁନା? ମରିଯିମି ଗୋ। ହେ, ଚୁପ୍ କର ତମେ। କିଏ କିଏ ଭୂତିଆରେ ଡାକଲେ ଯିବୁ ରେ ସୁନା, ଇ ବର୍ଷ ବର୍ଷା ନାଇଁ ହୁଏନ, ଭୁକେ ମରିଯିମା। ଯେତେ ବେଲକେ ବର୍ଷାର ଦରକାର ନାଇଁ ଥିବା, ହେତ୍‌କି ବେଲକେ ଏତେ ବର୍ଷିବା ଯେ ଘର୍ ଘୁରା ଭାଙ୍ଗତେଲ୍। ଆର୍ ଯେତ୍‌କି ବେଲକେ ବର୍ଷା ଦରକାର ଥିବା, ହେତ୍‌କି ବେଲକେ ବର୍ଷିବାର ତ ଦୂରର କଥା, ପଚରେ ନାଇଁ ଟିକେ ବି। ସେ ବର୍ଷା ହେଲେ କେତେ, ନି ହେଲେ କେତେ, ଆଜି ମୁଇଁ ଗୁଟେ ଡିସାଇଡ୍ କରିଛେଁ, ବର୍ଷା ତ ହେବାର ଆଶା ନାଇଁନ, ମୁଇଁ ବାଲ୍ଟି ବାଟେ ବୁହିକିରି ଖେତ୍ ଫୁଲ୍ କରମି।